ଜୁହାର ଫ୍ରେଣ୍ଡ ମାନେ, ଭିଡିଓଟା ଆଜି ଦେଖମା ଛାଡ଼ଖାଇର ପାଗରୁ। ମାନେ ଆଜ୍ଞା ମାଛ ଆଉ ମଟନକେ ସଫା ରଫା କରବାରେ ଲାଗି ପଡ଼ିଛନ୍। ଡ୍ୟୁଟିରୁ ସେ ଧରିକିରି ଆଇଛନ୍। ମୋର୍ ଇଆଡ଼େ ଭାତ ବସିଛେ ଆଉ ମୁଇଁ ସବୁ ଜିନିଷ କରିକି ରେଡି କରିକି ରଖୁଛେ ତାର୍ ମାନେ, ଆଉ ପାମ୍ପଡ଼ ବି ଛାଣିକି ରଖିଦେଲିନ, ଯେହେତୁ ଝିଅ ଜୋଇଁ ଆସୁଛନ୍। ଆଉ ଜୋଇଙ୍କର ପସନ୍ଦ ହେଲା ମାଛ। ଆଉ ଦେଖ କେନ୍ତା ସବୁ ଗଦେଇଛେଁ ସବୁଆଡ଼େ ଯେ, ଆଉ ମାଂସର ସବୁ ଇଟା ପାଗ କରବାର୍ ଲାଗି ସବୁ କଟା ବଛା ଚାଲିଛେ। ଇଥିରେ କାମଥି ବିଜି ଅଛେଁ। ଆଉ ମାଛ ଛଣାକେ ଜୋଇଁ ପସନ୍ଦ କରସନ୍, ତରକାରୀ ବିଲକୁଲ ପସନ୍ଦ ନାଇଁ କରନ୍। ଇଟା ହଉଛେ ମାଛର ଅଣ୍ଡା, ଯେନ୍ଟା କି ଏଥିରେ ସବୁ ମିକ୍ସ କରିକି ଆଜ୍ଞା, ଆଉ ଏଟାକେ ଛାଣିକିରି ବରା ସେଟା ଖାଇସନ୍, ଏଟା ଭଲ୍ ଲାଗ୍ସି। ଜୋଇଙ୍କୁ ବି ଏଟା ପସନ୍ଦ ଆଉ ଦିଶାର ବି ପସନ୍ଦ। ଇଆଡ଼େ ମଟନ ବସିଛେ। ଭିଡିଓଟା ଆପଣମାନଙ୍କର ନିକେ ଆଜି ଲେଟ୍ରେ ପହଞ୍ଚୁଛେ। କାଁ କରି ଲେଟ୍ରେ ପହଞ୍ଚିଲା, ସେଇ ଜିନିଷ ମାନେ ବି ଦେଖିବେ ଆପଣମାନେ, ଭିଡିଓରେ ଜୁଡ଼ି ରହିଥାଉନ୍। 2 ଦିନ ପରେ ଯାଉଛେ ଛାଡ଼ଖାଇ ଭିଡିଓଟା। ଆଉ ତ ଏଇଟା ସବୁ ମ୍ୟାରିନେଟ୍ କରିକରି ମୁଇଁ ରଖିଦେମି ଫ୍ରିଜରେ, ଯେହେତୁ ଛଣା ହେବା। ଛଣା ମାଛକେ ସବୁବେଲେ ମ୍ୟାରିନେଟ୍ କରିଦେବେ ଆଉ ଘଣ୍ଟେ ଅଧା ଘଣ୍ଟା ଫ୍ରିଜରେ ରଖିଦେବେ ବେଲେ, ଆଉ ତାର୍ ପରେ ଛାଣବେ ବେଲେ ନା ବହୁତ ବଢ଼ିଆ ଲାଗ୍ସି ଆଉ କୁଡ଼ୁମୁଡ଼ିଆ ବି ହେସି। ତ ଦେଖୁନ୍, ଅଦା ଲେସୁନ୍ ପେଷ୍ଟ ଟିକେ ବି ଛଡ଼ା ନାଇଁ ଯାଏ। ଆଜ୍ଞା ପୁରା ଚିପି ଚିପି କରି ତାର୍ ହାଲତ ଖରାପ କରିଦଉଛନ୍। ପଇସା ଦିଆ ହେଇଛେ ବୋଲୁଛନ୍, ଟିକେ ରହିଛେ ହେଲା କାଁ କରି ଛାଡ଼ମା ବୋଲୁଛନ୍। ଆର୍ ଆମର୍ ମିଡିଲ୍ କ୍ଲାସ୍ ଲୋକ୍ ଏନ୍ତା ହିଁ ହେସି, ପେଷ୍ଟ ସରଲେ ବି ଆମେ ଚିପି ଚିପି କରି ଯେନ୍ ଟିକେ ରହିଯାଇଥିବା ସବୁ ବାହାର ଆମର୍ ମୂଲା ଗଛ୍ ବଢ଼ିଆ ଶାଗ୍ ପାଲିଛେ, କିନ୍ତୁ ମୂଲା ନାଇଁ ହେଲା। ମୂଲା ହେବ ନାହିଁ, ସେଟା ଖାଲି ଶାଗ ହେବା। ଶାଗ ଘିଚିକରି କାଲ୍‌କେ ଖାଇଦେମା। ଆଜ୍ଞା କାଣା କରୁଛନ୍ ଇଆଡ଼େ ଦେଖ, କାଣା କରୁଛ କହିଦିଅ। ତୁମେ କହ ନାଇଁ ଗା, ସବୁ କଥା ଖାଲି ମତେ କହ ବୋଲସ। ଶାଗ ବୁନୁଛ ବୋଲ। ନାଇଁ, ନାଇଁ, ମାଟି ଇଏ କରୁଛନ୍ ଶାଗ ବୁନବାର୍ ଲାଗି। ଇନୁ ବୁନା ହେବା ଲାଲ୍ ଭାଜି ଶାଗ୍, ତାର୍ ପରେ ଇ ଏରିଆନୁ କାଣା ବୁନା ହେବା? ମୂଲା ଶାଗ୍। ଆମର୍ ସାରୁ ଗଛ୍ ମାନେ କେଡ଼େ କେଡ଼େ ହେଲେନ ଦେଖ। ଭେଣ୍ଡି ଦେଖମା ଯାଉଁ, ଫଲ୍ଲାନ କି କାଣା ଯେ। ଏ ବା ଭେଣ୍ଡି ଫୁଲ୍ ହେଲାନ ରେ। ହଁ। ଏ ବା, ଭେଣ୍ଡି ଫୁଲ ଆସିଗଲା, ଆମେ ଏଥର ଭେଣ୍ଡି ଖାଇମୁ। ଦେଖ, ସିଆଡ଼େ ଝୁଡ଼ଙ୍ଗ ଗଛ ମାନେ ବି କେତେ ବଢ଼ିଆ ସେ ବଢ଼ୁଛନ୍। ତିନିଟା ମନ୍ଦାନ ହେଲା ରେ ବୁଆ। ତ ଆଜ୍ଞା ସବୁ ଇଟା ଚତରେଇ ଦେଲେନ ଦେଖ। ଆଜ୍ଞା ଘରେ ରହିଲେ କେତେ କାମ୍ କରସନ୍, ମୁଇଁ ସବୁଥି କହିଛେ ଦେଖ। ତାକର୍ ସାଫ୍ ସଫାଇ, ତ ଇଟା ଶାଗ୍ ଲାଗି ତାକର୍ ପ୍ରିପାରେସନ୍ ଚାଲିଛେ। ଝିଅ ଜୋଇଁ ଆସିକରି ପହଞ୍ଚି ଗଲେନ, ସେଇ ସୁଟିଂଟା ମୁଇଁ ଆଉ କରି ନା ପାରିଲିନ। ଆଉ ଇଆଡ଼େ ମୁଇଁ ମାଛ ଛଣା ପ୍ରୋସେସ୍ରେ ଲାଗି ପଡ଼ିଛେଁ। ଆଉ ଇଆଡ଼େ ଝିଅ ଲାଗି ମୁଇଁ ଅଣ୍ଡା ଦୁଇଟା ବି ସିଝେଇକି ରଖିଦେଲିନ। ଆଉ ଦେଖମା ଯାଉଁ ମଟନ୍ ପାଗଟା କେନ୍ତା ହେଇଛେ ଯେ, ସମସ୍ତେ କମେଣ୍ଟରେ ଜଣାବ। ଦେଖ, ମୋର୍ ମଟନ୍ ପାଗ ଏନ୍ତା ହେଇଛେ, ଆଉ କେନ୍ତା ଦିଶୁଛେ ସମସ୍ତେ କମେଣ୍ଟରେ ନିଶ୍ଚୟ କହେବ। ଆଉ ମଟନ୍ ହେଇଗଲାନ, ଆଉ ମାଛଟା ନା ଗରମ ଗରମ ଖାଇବେ ବେଲେ ଭଲ୍ ଲାଗ୍ସି। ତ ଇଟା ଛଣାଛଣି କାମ୍ ଚାଲିଛେ। ଦେଖମା ଯାଉଁ ତ ଆଜ୍ଞା ଫେର୍ ବାହାରେ କାଣା କରୁଛନ୍ ଯେ। ତାଙ୍କର୍ ବୁତା କାମ୍ କେତେବେଲେ ସରେ ହିଁ ନାଇଁ, ଜାଣା ହେଲେ ଗୁଟେ କରୁଥିବେ। ଆଉ ଚାଲିଛେ ତାଙ୍କର୍ ଗୁଟେ କାମ୍, ଯେନ୍ଟା ହେଲା କି ନଡ଼ିଆ ଫଟା, ଆଉ ସେଥିରେ ପାଣି ଟିକେ ଝିଅକେ ଦେବାର୍ ଲାଗି, ଖରାରେ ଆଇଥିଲା, ତାହାକେ ପିଇବାର୍ ଲାଗି ଦେମି ବୋଲିକରି। ତ ନଡ଼ିଆ ଫଟେଇ ସାରିଲିକି ମତେ ଇଟା ଦେଇଦେଲେ ନିଅ ବୋଲି। ଲିସା ଦେଖ ଏନ୍ଜୟ କରୁଛେ ନଡ଼ିଆ। ତ ଝିଅ ଦେଖ ଭିତରେ AC ଚଲେଇକରି ପୁରା ରହିଗଲାନ, ପୁରା ଗରମରେ ତାହାକେ ସେ ରହି ବି ନାଇଁ ପାରବାର୍। ତ ଏବେ ଗଧା ଗୁଧି କରିକରି ସେ ଫ୍ରେଶ୍ ହେବା ଟିକେ। ବିନା ACରେ ସେ ବିଲକୁଲ ରହି ହିଁ ନାଇଁ ପାରବାର୍। ଆଉ ସତ୍ କଥା ବି, କେତେ ଗରମ ବି ଲାଗୁଥିବ, ଆପଣମାନେ ବି ଜାଣିପାରୁଥିବେ। ତ ରନ୍ଧାବଢ଼ା ପ୍ରୋସେସ୍ ତ ସରିଗଲା। ଆଜି ବି ଆମେ ଖାଏମୁ କଦଳୀ ପତ୍ରରେ। କଦଳୀ ପତ୍ରରେ ଖାଇବାର ଗୁଟେ ଅଲଗା ମଜା ଥିସି। ଆଉ କଦଳୀ ପତ୍ରରେ ଖାଇଲେ ନା ମତେ ତ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ସବୁ ଜିନିଷ ଗଦେଇ ଦେଲୁନ, ଆଉ ସେଇ AC ଭିତରେ ହିଁ ବସିକି ସବୁ ଏଇଟା ଏନ୍ଜୟ କରୁଛୁ, ବିଲକୁଲ ବାହାରେ ବସି ହିଁ ନାଇଁ ହେଲା। ଜୋଇଙ୍କର ଟ୍ରେନ୍ ଟିକେଟ୍ ଥିଲା 6 ବଜେକେ, ତ ସେ ପହଞ୍ଚୁ ପହଞ୍ଚୁ 11ଟା ହେବା। ତ କାଣା ଖାଇବେ ବୋଲିକରି ଭାବଲୁ, ଆଉ ମା ଝିଅ ଆମେ ଏଇଟା ପୁରୀ ତରକାରୀ ଟିକେ ବନେଇ ଦଉଛୁ, ଯାଉନ୍ ସେ ଖାଇପାରବେ ବୋଲିକରି। ଏତ୍କି ବେଲୁ ସେ ମୋର୍ ଦେହ ଟିକେ ଟିକେ ଖରାପ ଲାଗିଥିଲାନ, ଆଉ ବହୁତ ଗରମ ଲାଗୁଥିଲା। ଆପଣମାନେ ବି ଜାଣିଥିବେ, ନୂଆଖାଇ ବାସି ଦିନ କେନ୍ତା ଲାଗୁଥିଲା ଯେ। ଆଉ ଏତ୍କି ବେଲୁ ଯଦି ମୁଇଁ ମେଡ଼ିସିନ୍ ଟିକେ ଖାଇ ଦେଇଥିତି ବେଲେ ସାୟଦ୍ ମୋର୍ ଦେହଟା ଭଲ୍ ଲାଗିଥିତା। କିନ୍ତୁ ମୁଇଁ ଭାବଲି, ଟିକେ ଟିକେ ଏନ୍ତା ଲାଗୁଥିବା, ବେଶୀ କାମ୍ କବାର୍ ହେଇଗଲା ଯେ ବୋଲିକରି, ଆଉ ମେଡ଼ିସିନଟା ନାଇଁ ଖାଇଲି, ଆଉ ଗରମ ଗରମରେ ସବୁ କାମ୍ କରି ଚାଲଲି। ତ ମୋର୍ ଦେହ ଧୀରେ ଧୀରେ କରି, ଧୀରେ ଧୀରେ କରି ବିଗିଡ଼ତେ ଗଲା। ଆଉ ଜୋଇଁ ଆସି ଯାଇଛନ୍ କ୍ୟାମେରା ଆଗାଡ଼ିକେ ଦେଖ, ଆଉ ଟିକେ କମେଡ଼ି କରିଦଉଛନ୍, ଆଉ ଟିକେ ଡୁଙ୍ଗି ଡୁଙ୍ଗା ଦଉଛନ୍। ବହୁତ କମେଡ଼ିଆନ୍ ସେ। ଆଉ କାଣା କାଣା ରେଡି କରୁଛ ମା ବୋଲିକରି ସେ ଆସିଛନ୍। ପୁରା ଫ୍ରେଣ୍ଡଲି ରହେସୁଁ ଆମେ, ଆଉ ଶାଶୁ ଜୋଇଁ ବୋଲି କେହି ବି କହି ନା ପାରନ୍। ସତ୍ କଥା ବି ଆଜ୍ଞା, ଯଦି ଆମେ ଜୋଇଁକେ ପୁଅ ଭଲିଆ ଦେଖମା ନା, ତାର୍ ସାଙ୍ଗେ ଫ୍ରେଣ୍ଡଲି ରହମା, ତ ସୁଖର୍ ଦୁଃଖର୍ ସବୁ କଥା ଡିସ୍କସନ୍ ବି ହେଇପାରସି। ଆଉ ଆମେ ଶାଶୁ ଜୋଇଁ ପୁରା ଡିସ୍କସନ୍ ବି କରସୁଁ, ଗୁଟେ ଜାଗାରେ ସମସ୍ତେ ବସି ଯାଏସୁଁ, ଆଉ ସବୁ ସୁଖ ସୁଖର୍ ଦୁଃଖର୍, ହାନି ଲାଭ, ଯାହା ବି ଯେ ଯେନ୍ଟା କରସୁଁ, ସବୁଥିର୍ ଆମେ ଡିସ୍କସନ୍ କରସୁଁ। ଆଉ ଏତ୍କିରି ହେଲେ ଯାଇକିରି ଗୁଟେ ଫ୍ୟାମିଲିଟେ ବି ଆଗ୍କେ ଚଲି ପାରସି। କେନ୍ସି କଥା କାହାକେ ନାଇଁ ଲୁକାବାର୍ କଥା। ବହୁତ ଲୋକଙ୍କର ମନରେ କ୍ୱେଶ୍ଚନ୍ ଆସ୍ବାନ, ଝିଅ ନୂଆଖାଇ ଯାଇଥିଲା, ଫିର୍ ସାଙ୍ଗେ ସାଙ୍ଗେ କେନ୍ତା ରିଟର୍ନ ପଲେଇ ଆସ୍ଲା ବୋଲିକରି। ସେଇଥିରେ ଭିଡ଼ିଓ ଗୁଟେ ଆପଣମାନଙ୍କର ନିକେ ନିଶ୍ଚୟ ଧରିକରି ଆସ୍ମି। ଆଉ ଝିଅ ଇନୁ ଆର୍ କେତେ ଦିନ ରହେବା, ଆଉ ଡେଲିଭରିଟା କେନୁ ହେବା, କାଣା ହେବା, ସବୁ ଡିସାଇଡ଼୍ ସରିଗଲାନ। ଆଉ ତାର୍ ନେକ୍ସଟ ମନ୍ଥ ଅଛେ ବେବି ସାୱାର, ଆଉ ପିଠା ଖୁଆ ତାର୍ ମାନେ ଅଛେ। ତ ସେ ଜିନିଷ ବି କେନୁ ହେବା, କାଣା ହେବା, ସେ ସବୁ ଜିନିଷ ଆପଣମାନଙ୍କୁ କାଲିର ଭିଡ଼ିଓରେ ନିଶ୍ଚୟ କହେମି। ଆଉ ଆଜି ବି ଯେନ୍ ଭଏସ୍ ଓଭର ଦଉଛେ, ଆପଣମାନେ ଜାଣିପାରୁଥିବେ ମୁଇଁ କେତେ ଦୁର୍ବଲ ଅଛେ ଯେ, କେତେ ୱିକ୍ ହେଇଯାଇଛେ। ତାର୍ ମାନେ ଫାର୍ଷ୍ଟ ଟାଇମ୍ ମୋର୍ ଦେହ ଏତେ ବିଗିଡ଼ବାରଟା, ଆଉ ଫାର୍ଷ୍ଟ ଟାଇମ୍ ମୁଇଁ ବେଡ଼୍ରେ ପଡ଼ି ରହିଲି। ତାର୍ ମାନେ ମୁଇଁ ଯେନ୍ଟା କି ସବୁବେଲେ ଚଲାବୁଲା କରୁଥିସି, ବେଡ଼୍ରେ ପଡ଼ି ରହବାର୍ ମୋର୍ କାମ୍ ନୁହେଁ, କିନ୍ତୁ ମତେ ଏନ୍ତା ଜର ହେଲା ଯେ ମତେ ବେଡ଼୍ରେ ହିଁ ପଡ଼ବାର୍କେ ପଡ଼ଲା, ଉଠି ବି ନା ପାରଲି ପୁରା ଗୁଟେ ଦିନ। ଆପଣମାନେ ଯୁଡ଼ି ରହିଥାଉନ୍, ଦେଖିପାରବେ ବି ମୁଇଁ କେନ୍ତା ପଡ଼ିଥିଲି ଜର୍ରେ ବି। ଆଉ ଗୁଟେ କଥା ଇନୁ ସମସ୍ତଙ୍କୁ କହେବାର୍କେ ଚାହେମି, ଯେନ୍ଟା କି ହେଲା ଆମେ ଦେଖିଛୁ ଗୁଟେ ଗୁଟେ ପରିବାର ଅଛନ୍, ଯେନ୍ଟା କି ଦେଖେଇ ହେସନ୍ ବଲୁନ୍ ତ, ଫେସବୁକ୍ରେ ହଉ କି ଯେନ୍ଥି ହଉ, ଖାଲି ପୋଷ୍ଟ କରୁଥିସନ୍, ଫଟୋ ଛାଡ଼ୁଥିସନ୍ ଯେ ଆମେ ବଢ଼ିଆ, ଭଲ୍ ଶାଶୁ ବହୁ ଶଶୁର ସମସ୍ତେ ମିଶିକିରି ରହେସୁଁ ବୋଲିକରି। ଅଧା ଶାଶ୍ ତ ଲେଖ୍ସନ୍ ଯେ ମୋର୍ ଇଟା ବହ ନୁହେଁ ତ ମୋର୍ ଝି ଏ ବୋଲିକରି, ଦେଖିଥିବେ ଆପଣମାନେ। କିନ୍ତୁ ସେଇଟା ଲୋକ ଦେଖାଣିଆ ଥିସି ଆଜ୍ଞା, ଲୋକ ଦେଖାଣିଆ କେତେବେଲେ ବି କାମ୍ ନାଇଁ କରବେ। ଯେନ୍ ମାନେ ହେନ୍ତା ବେଶୀ ଦେଖେଇ ହେସନ୍ ନା, ତାକର୍ ଭିତରେ ବେଶୀ ଖୋଟ୍ ଥିସି। ଆଉ ବହୁତ୍ ଜାଗା ମୁଇଁ ହେନ୍ତା ଦେଖିଲିନ ବିଲ। ଆଉ ବହର୍ ନାଁରେ ବାର କଥା ତେର କଥା କହିକିରି ବହକେ ଛାଡ଼ି ନଉଥିବେ, ଫେର୍ ବହକେ ଯାଇକିରି ଗୋଡ଼ ଧରିକିରି ଫେର୍ ବହକେ ଆନି ଆଉଥିବେ। ଇଟା ତାକର୍ କାମ୍ ଏ। ମୁଇଁ ବି ଗୁଟେ ଘରେ ଝିଅ ଦେଇଛେଁ ଆଜ୍ଞା, ଆଉ ସେ ବି ଗୁଟେ ଘରର୍ ବହ ଏ। ସେ କାଣା ଭୁଲ୍ ନାଇଁ କରୁଥିବା କେଁ? ସେ ବି କେତେ ଭୁଲ୍ କରୁଥିବା, ଛୋଟିଆ ଛୋଟିଆ ଭୁଲ୍ ହଉ କି ବଡ଼୍ ଭୁଲ୍ ହଉ, କିନ୍ତୁ ଆଜି ତକ୍ ତାର୍ ଶାଶୁ ଶଶୁର, ତାଙ୍କର୍ ପରିବାର୍ ଲୁକେ କେବେ ବି ଆମର୍ ଘରକେ ଫୋନ୍ ବି ନୁହେଁ କରନ୍ କି ଆମକୁ ନୁହେଁ ଜଣାନ୍ ଯେ ତୁମର୍ ଝିଅ ଇଟା ଭୁଲ୍ କଲା କି ଇଟା ଖରାପ୍ କଲା କି ଇଟା କାଣା କଲା ବୋଲିକରି। ତ ସେମାନଙ୍କୁ ମୁଇଁ ହାତ ଯୋଡ଼ିକରି ନମନ୍ କରମି ଆଉ ତାଙ୍କର୍ ପାଦ ଛୁଇଁକରି ପ୍ରଣାମ ବି କରୁଛେଁ ଆଉ ବହୁତ ସାରା ଧନ୍ୟବାଦ ବି ଦଉଛେଁ ଯେ ଏନ୍ତା ପରିବାର ମୁଇଁ କାହିଁ ବି ନାଇଁ ଦେଖି। ଆଉ ଯେନ୍କେ ବି ଆମେ ଝିଅଟେ ଦେସୁଁ, ଝିଅ କାଣା ଭୁଲ୍ ଆଉ ନାଇଁ କରୁଥିବା କେଁ? କାଣା ସବୁ ଶାଶୁ ଘରର୍ ଭୁଲ୍ ଥୋଡ଼େ ନା ଥିସି କେଁ? ଆଉ ଶାଶୁ ଘରର୍ ବି କିଛି ଭୁଲ୍ ଥିସି, କେନୁ ଝିଅର ବି ଭୁଲ୍ ରହୁଥିବା। ହେନ୍ତା ନୁହେଁ ସେ ଯେ ଖାଲି ଶାଶୁ ଘରର୍ ଭୁଲ୍ ଥିବା ଆର୍ ବହର୍ ଭୁଲ୍ ନାଇଁ ଥାଏ ବୋଲିକରି। ମୁଇଁ ତ ସବୁବେଲେ କହେସିଁ, ଯଦି ଝିଅର ଭୁଲ୍ ରହୁଛେ, ସେ ଜାଗାରେ ଗାଲି ଦିଅ ତାହାକେ, ଆଉ ତାହାକେ ସୁଧ୍ର ବୋଲି। କିନ୍ତୁ ଆଜି ତକ୍ ଆମର୍ ନିକେ ଫୋନ୍ ନୁହେଁ ଆସେ, ତ ମୁଇଁ ଭାବସିଁ ଯେ ଯାହା ହଉ, ମୋର୍ ଝିଅ ବୋଲି ଭାଗ୍ୟବାନ ଆଉ କେହି ନାଇନ ଯେ ଏନ୍ତା ଶାଶୁ ଘରଟେ ସେ ପାଇଛେ। ଆଜିକାଲି ଦେଖିଥିବେ, ଟିକେ ଟିକେ ଝିଅର ଯଦି ଭୁଲ୍ ଦେଖିଦେଲେ ନା, ସାଙ୍ଗେ ସାଙ୍ଗେ ଯାଇକରି ସେ ଝି ଘରେ ସେମାନେ ପହଞ୍ଚି ଯାଉଛନ୍ ଆର୍ ବାର କଥା ସେନୁ ଶୁନେଇକରି ଆଉଛନ୍ ଆଉ କେତେଟି ଇଜ୍ଜତ୍ ବି ନେଇଯାଉଛନ୍। ତ ସେ ମା ବାପାକେ କେନ୍ତା ଲାଗୁଥିବା ଭାବୁନ୍ ତ। ତ ଯେନ୍ଟା ବି କରୁଛନ୍, ଏନ୍ତା ଘର୍ ଭିତରେ ସମାଧାନ କରିଦେଲେ ସେଇଟା ଭଲ୍ ଏ ବୋଲି ମୁଇଁ ଭାବସିଁ, କିନ୍ତୁ ଲୁକର୍ ଆଗାଡ଼ିକେ ଡିଙ୍ଗରା ନା ପିଟବାର୍ କଥା। ଆପଣମାନଙ୍କର୍ ସାଙ୍ଗେ କଥା ହେଇ ହେଇକରି ଜଇଁ ଆମର୍ ବାହାରି ଗଲେନ ଦେଖୁନ୍ ଇହାଚିନିକା। ଆଉ ସମୟ ହେଇଥିଲା 5:30 ଇଟା। ଆଉ ତାଙ୍କର୍ ଗାଡ଼ି 6ଟାରେ ଅଛେ। ମୁଇଁ କହିଛେ ବି, ଆମର୍ ଲିସା ନା ବାଇକ୍ ଶିଖବାର୍ ଲାଗି ବହୁତ ଇଚ୍ଛା କରୁଛେ, କିନ୍ତୁ ବାଇକ୍ ଢୁଲେଇ ନୁହେଁ ପାରେ, ବାଇକ୍ ଶିଖମି ବୋଲିକରି ବାହାରୁଛେ ଖାଲି। ଆଉ ସେଇ ସ୍କୁଟିଟା ଧରିକିରି ଆଇଛନ୍, ଆପଣମାନେ ଦେଖିପାରୁଥିବେ। ସେଟା ନମ୍ବର ପ୍ଲେଟ୍ ଯେହେତୁ କରାହେବା, ଆଉ ନେକ୍ସଟ ମନ୍ଥ ଆସ୍ଲେ ସେଟା ଜଇଁ ଧରିକିରି ଯିବେ। ତ ଜଇଁକେ ଇହାନିକା ବିଦାୟ ଦେମା। ଏତ୍କି ବେଲୁ ଦେହଟା ମୋର୍ ବହୁତ ଖରାପ ହେଇ ବସିଥିଲା ନ। ଆଉ ଇଟା ନେଇ ଦଉଛନ୍ ବସ୍ ଷ୍ଟାଣ୍ଡ ତକ୍, ଆଉ ସେନୁ ବସ୍ରେ ପଲାବେ ସମ୍ବଲପୁର ତକ୍ ଜଇଁ। ତ ଜଇଁକେ ବିଦାୟ ଦେଇଦେମା, ଆଉ ସେ ବି ଟାଟା କଲେନ। ତ ଦେଖୁନ୍, ମୋର୍ ରାତିରୁ ଜର ଲାଗି ରହେଲା ଯେ ନେକ୍ସଟ ଦିନ ତକ୍ ପୁରା ଜର, ଜର, ଜର। ଆଉ ମୁଇଁ ଏନ୍ତା ପଡ଼ବାଟା ଫାଷ୍ଟ ଏ। ତ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ନିଶ୍ଚୟ କହେବେ ସମସ୍ତେ।